ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଭାରତ ଗୌରବ ଦାସ। ଆଇଜ୍ ହେଉଛେ କୃଷିଭିତ୍ତିକ ଗଣପର୍ବ ନୂଆଖାଇ। ଭୁଦୋ ମାସର ଉଜଲ ପଖର ପଞ୍ଚମୀ ତିଥି ପଶ୍ଚିମ ଓଡ଼ିଶାନ ଲୁକେ ନିଜ ନିଜର ଇଲାକାର ଦେ ଦେବତାଙ୍କର ରାଶି ଅନୁସାରେ ଧାରିଜ୍ ଲଗନ୍ଥି ଦେ ଦେବତାଙ୍କୁ ନୂଆ ଲଗାଲା ଉତରୁ ନିଜର ଘରେ ନୂଆ ଖାଏବେ। ସମ୍ବଲପୁରନ ଇଷ୍ଟଦେବୀ ମା ସମଲେଇଙ୍କର ଠାନେ ନୂଆ ଲଗାବାର୍କେ ସବୁ ପ୍ରକାରର ପ୍ରସ୍ତୁତି ସରିଛେ। ସକାଲର 10 ବାଜିକରି 33 ମିନିଟ୍ନୁ 10 ବାଜିକରି 55 ମିନିଟ୍ ଭିତରେ ମା ସମଲେଇଙ୍କର ଠାନେ ନବାନ୍ନ ଲଗାଯିବା। ସମଲେଇଙ୍କରନ ନୂଆ ଲାଗଲା ଉତରୁ ଘରେ ଘରେ ନୂଆ ଖାଇସାରିଲା ପରେ ଲୁକେ ଦେ ଦେବତାଙ୍କର ଦର୍ଶନ କରବାର୍ ସହିତେ ବଡ଼ ସାନ୍ ଯାହାକେ ଯେନ୍ତା ମାଇନ୍ ସେ ହିସାବେ ଜୁହାର ଭେଟ୍ ହେବେ। ଉପର ବେଲା ଗାଁ ସହର ସବୁନ ଜୁହାର ଭେଟ୍ କାର୍ଯ୍ୟକ୍ରମ ହେବା। ନୂଆଖାଇ ଲାଗି ପଶ୍ଚିମ ଓଡ଼ିଶାର ଗାଁନୁ ସହର ହେଇଛେ ଗହଲ ଚହଲ। ବାହାରେ କାମଧାମ ଆର୍ ପାଠ ପଢୁଥିବା ଲୁକେ ନିଜର ପରିବାର ସାଙ୍ଗେ ନୂଆ ଖାଇବାର୍କେ ଗଲାକାଇଲନୁ ଘରମାନକୁ ପହଞ୍ଚି ଯାଇଛନ୍। ଗଲାକାଇଲ ଜାଗା ଜାଗା ନୂଆଖାଇ ହାଟ ବସିଥିବାର ବେଲେ ଘରମାନକୁ ନୂଆଖାଇର ସାଜୋ ଯୁଗାଡ଼ ହେଇସାରିଛେ। ଗାଁମାନକୁ ଝାଙ୍କରମାନେ ଲୋକମାନଙ୍କର ଘରେ ନୂଆ ଧାନ ପହଞ୍ଚେଇଛନ୍। ସମ୍ବଲପୁର ପାଟନେଶ୍ୱରୀ ମନ୍ଦିରକେ ଭିଲ୍ ନୂଆଖାଇ ଲାଗି ଗଲାକାଇଲ ସରିଆ ଧାନ ପହଞ୍ଚିଛେ। ଚାଷ୍ ଆଉ ଚାଷୀର ଉନ୍ନତି, ସମକର ଖାଦ୍ୟ ସୁରକ୍ଷା, ବନ୍ଧୁ ମିଲନ ଆଉ ବଡ଼ ବଡ଼ଖାମାନକୁ ସମ୍ମାନ ଜନାବାର ନୂଆଖାଇ ପରବର ଖାସ୍ ବିଶେଷତ୍ୱ ଆଏ ବୋଲି ନୂଆଖାଇ ଅବସରେ ଶୁଭେଚ୍ଛା ଜନେଇକରି କେନ୍ଦ୍ର ଶିକ୍ଷାମନ୍ତ୍ରୀ ଆଉ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ନୂଆଖାଇ ଅବସରେ ସମ୍ବଲପୁର ସମଲେଇ ମନ୍ଦିରନ ଶ୍ରୀ ପ୍ରଧାନ ମାଙ୍କର ଦର୍ଶନ କରବାର ସହିତେ ଆଇଜ୍ ନବାନ୍ନ ଖାଏବାର କାର୍ଯ୍ୟସୂଚୀ ରହିଛେ। ଇତାର ଛଡ଼ା ସହରର ଭିନ୍ ଭିନ୍ ଜାଗାନ ହେବାର୍କେ ଥିବା ନୂଆଖାଇ ଭେଟ୍ କାର୍ଯ୍ୟକ୍ରମଥି ଭିଲ୍ ମନ୍ତ୍ରୀ ଶ୍ରୀ ପ୍ରଧାନ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ନୂଆଖାଇ ଅବସରେ ଆଇଜ୍ ପହ ପହ 5 ବଜେନୁ ସମଲେଇ ମନ୍ଦିରନ ମାଙ୍କୁ ନୂଆ ବସ୍ତ୍ର ଓ ଅଳଙ୍କାରଥି ସୁସଜ୍ଜିତ କରାଯାଇଛେ। ତାର ଉତରୁ ମଙ୍ଗଲ ଆଳତି କରାଯାଇଛେ। ଏଥିର୍ ଲାଗି ସକାଲ ବେଲା ସର୍ବସାଧାରଣ ଦର୍ଶନ ବନ୍ଦ ରହେବା। ସେନ୍ତା ମନ୍ଦିରନ ନବାନ୍ନ ଲାଗି ଉତରୁ ମହାଆଳତି କରାଯିବା। ମଇଦାନର 12:30 ବଜେ ଉତରୁ ଭକ୍ତମାନେ ମାଙ୍କର ଦର୍ଶନ କରିପାରବେ। ଭକ୍ତମାନଙ୍କର ଲାଗି କାନିକା ଅନ୍ନଭୋଗ ଗେଟ୍ ନମ୍ବର 4 ପାସେ ବଣ୍ଟାଯିବା ବୋଲି ମନ୍ଦିର ଟ୍ରଷ୍ଟ ବୋର୍ଡ ସଭାପତି ସଞ୍ଜୟ ବାବୁ ସୂଚନା ଦେଇଛନ୍। ନୂଆଖାଇ ଲାଗି ବରଗଡ଼ ଜିଲ୍ଲା ଉତ୍ସବମୁଖର ହେଇଛେ। ଅଧିଷ୍ଠାତ୍ରୀ ଦେବୀ ମା ସମଲେଶ୍ୱରୀଙ୍କର ଠାନେ ଧାରିଜ୍ ଲଗନ ଅନୁସାରେ ସକାଲର 10 ବାଜିକରି 23 ମିନିଟ୍ନୁ 10 ବାଜିକରି 37 ମିନିଟ୍ ଭିତରେ ନବାନ୍ନ ଲଗାଯିବା। ତାର ଉତରୁ ସାଧାରଣ ଲୁକେ ନିଜର ଇଷ୍ଟ ଦେବାଦେବୀଙ୍କୁ ନୂଆ ଲଗେଇକରି ନୂଆଖାଇ ତିହାର ମାନବେ। ନୂଆପଡ଼ା ଜିଲ୍ଲା ଖରିଆର ରାଜପରିବାର ତରଫୁ ଗଡ଼ରକ୍ଷୀ ଦେବୀ ରକ୍ତାମ୍ବରୀ ଅଧିଷ୍ଠାତ୍ରୀ ଦେବୀ ମା ସମଲେଶ୍ୱରୀଙ୍କରନ ନୂଆଖାଇ ତିହାର ପାଲିତ ହେଇଯାଇଛେ। ସାରା ପଶ୍ଚିମ ଓଡ଼ିଶାନ ଭୁଦୋ ମାସର ପଞ୍ଚମୀ ତିଥିନ ନୂଆଖାଇ ପାଲିତ ହେଉଥିବା ବେଲେ ଚତୁର୍ଥୀ ଦିନ ଖଡ଼ିଆଲ ରାଜପରିବାରର ଦୁହି ଅଧିଷ୍ଠାତ୍ରୀ ଦେବୀଙ୍କରନ ନବାନ୍ନ ଲାଗି କରାଯାଇଛେ। ବଲାଙ୍ଗୀର ଜିଲ୍ଲା ପାଟନାଗଡ଼ ରମାଇ ଉଚ୍ଚ ବିଦ୍ୟାଲୟନ ବିଜ୍ଞାନ ପ୍ରଯୁକ୍ତି ବିଦ୍ୟା ବିଜ୍ଞାନଗାରକେ ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଉଦ୍ଘାଟନ କରିଛନ୍। ବିଜ୍ଞାନଗାରନ ଥିବା 3D printer, ଗାଣିତିକ, ବୈଦ୍ୟୁତିକ ସରଞ୍ଜାମ ସବୁ ଛାତ୍ରଛାତ୍ରୀମାନଙ୍କୁ ଉନ୍ନତ ମାନର ଶିକ୍ଷା ଦେଇପାରବା ବୋଲି ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ କହିଛନ୍। ପୂର୍ବତଟ ରେଲବାଇ ଇ ଆର୍ଥିକ ବଛରେ ଖାଲି 148 ଦିନ ଭିତରେ 100 ନିୟୁତ ଟନ୍ ମାଲ ପରିବହନ କରିକରି ମାଇଲଖୁଣ୍ଟା ହାସଲ କରିଛେ। ଗଲା ବଛର ଇ ସମୟ ତୁଲନାଥି ଇଥର 8% ଅଏତକା ମାଲ ପରିବହନ ହେଇଛେ। ସମ୍ବଲପୁର ରେଲ ମଣ୍ଡଳ ତରଫୁ 17 ନିୟୁତ ଟନ୍ ମାଲ ପରିବହନ ହେଇଛେ। ଦେବଗଡ଼ର ଗଣପର୍ବ ପ୍ରସିଦ୍ଧ ଗଣେଶ ମେଳା, ହୋମଯଜ୍ଞ ଆଉ ଭଜନ ସନ୍ଧ୍ୟା ଗଲାକାଇଲ ମୂଲ ହେଇଛେ। ଗଲାକାଇଲ କେନ୍ଦ୍ର ଶିକ୍ଷାମନ୍ତ୍ରୀ ଆଉ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଛପନ ଭୋଗ ସହିତେ ସନ୍ଧ୍ୟା ଆଳତି କରିଥିଲେ। ଇ ଅବସରେ ପଞ୍ଚାୟତି ରାଜ ମନ୍ତ୍ରୀ ରବିନାରାୟଣ ନାୟକ ଆଉ ଅଲଗା ଅତିଥିମାନେ ଉପସ୍ଥିତ ଥିଲେ। ଅହମ୍ମଦାବାଦ ଠାନେ ଚାଲିଥିବା ରାଜ୍ୟଗୋଷ୍ଠୀ ଭାର ଉତ୍ତୋଳନ ଚାମ୍ପିୟନସିପ୍ଥି ଓଡ଼ିଶାର ବିଦୁସ୍ମିତା ଭୋଇ ଜୁନିୟର 63 କିଲୋ ଓଜନ ବର୍ଗଥି ସ୍ୱର୍ଣ୍ଣ ପଦକ ଜିତିକରି ରାଜ୍ୟ ଲାଗି ଗୌରବ ଆନିଛନ୍। ଇତାକେ ମିଶେଇକରି 3 ଦିନେ ରାଜ୍ୟକେ ଚାରଟା ସ୍ୱର୍ଣ୍ଣ ପଦକ ମିଲିଛେ। ଉତ୍ତର ପଶ୍ଚିମ ବଙ୍ଗୋପସାଗର ଆଉ ଓଡ଼ିଶା ସମୁଦ୍ରଖଣ୍ଡି ଇଲାକାନ ହେଇଥିବା ଲଘୁଚାପ ପଶ୍ଚିମ ଉତ୍ତର ପଶ୍ଚିମ ଦିଗକେ ଗତି କରି ଆଏବା କାଇଲ୍ ତକ୍ ଗଭୀର ଅବପାତ ହେବାର ସମ୍ଭାବନା ଅଛେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ କୁହାଯାଇଛେ। ଆଏବା 24 ଘଣ୍ଟା ଭିତରେ କଳାହାଣ୍ଡି, ବରଗଡ଼, ବଲାଙ୍ଗୀର ଆଉ ନୂଆପଡ଼ାନ ଅତି ଜବର ବର୍ଷା ନେଇକରି ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଏଛିନିର୍ ଆଞ୍ଚଲିକ ଖବର ନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ଥି। ଜୁହାର।